ହ୍ୟାଲୋ, ହାଇ ଫ୍ରେଣ୍ଡ, ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ। ଆଉ ଫିର୍ ଥରେ ମୋ ନୂଆ ଆଉ ଫ୍ରେଶ୍ ବ୍ଲଗ୍ ଟିକେ ବହୁତ ବହୁତ ସ୍ୱାଗତ କରୁଛେଁ। କେନ୍ତା ଅଛନ୍ ଆପଣମାନେ ସଭେ? ଆଶା କରମି ଯେ ସଭେ ବହୁତ ଭଲରେ ଥିବେ। ଆଉ ଯେନ୍ମାନେ ମୋର୍ ଚ୍ୟାନେଲ୍କେ ନୂଆ ସବସ୍କ୍ରାଇବ୍ କରିଛନ୍, ସେମାନଙ୍କୁ thank you so much. ଆଉ ଏନ୍ତେ ହିଁ ସପୋର୍ଟ କରୁଥାଉନ୍, ମୋର୍ ଭିଡ଼ିଓ ମାନେ ଦେଖୁଥାଉନ୍ ଆଉ ଲାଇକ୍, ସେୟାର, ସବସ୍କ୍ରାଇବ୍ କରୁଥାଉନ୍। ତ ଇଟା ମର୍ଣ୍ଣିଂର ଟାଇମ୍ ଏ। ମୁଇଁ ହେଟା କିନି ଚିଆ ସିଡ୍ସ, ଫ୍ଲେକ୍ସ ସିଡ୍, ଦୁଇଟା ରାତିନୁ ବତରେଇ ଦେସି, ଆଉ ମର୍ଣ୍ଣିଂ ଉଠୁନି କି ବ୍ରଶ୍ କରି ସାରଲେ ତାହାକେ ପିସି। ଆଉ ଇଟା ମୋର୍ ଡେଲି ରୁଟିନ୍ ଏ, ଏଭେ ନୂଆ। ତ ପିଉଛେଁ ଇଟା। ଆଉ ତାର୍ ପରେ ଯିମା କିଚେନ୍କେ ବାକି ସବୁ। ଆଉ ଇଟା କିନି ଅଲଗା ଦିନର୍ ଭିଡ଼ିଓଟେ ଏ, ମାନେ ତାର୍ ଆଘର୍ ଦିନର୍ ଭିଡ଼ିଓ ମାନେ କିନି ବନେଇଥିଲି ସେଦିନ ଆଘର୍ ଦିନର୍, ବାକି ସବୁ ଡିଲିଟ୍ ହେଇଗଲା। ଇଟା ଗୁଟିଏ କେତେଟା ଥିଲା ବେଲେ ଆଡ଼୍ କରିଦେଇଛେଁ। ତ ଇଟା ମୁଇଁ ବାଲେ ନା ମେହେନ୍ଦି ଲଗେଇଥିଲି, ମାନେ ପହେଲା ଦିନ। ତ ହେଟା ଲଗେଇ ଦେଇଥିଲି ବେଲେ ଆପଣମାନଙ୍କର ସାଙ୍ଗେ ଟିକେ, ଯଦି ଅଛି କ୍ଲିପ୍ଟା ବେଲେ ସେୟାର କରିଦେସି ବୋଇଲି। ଆଉ ଇଟା ତାପରେ ସକାଲେ ମୁଇଁ ବିରି ଚାଉଲ୍ ଇଟା ବାଟଲି। ରାତିନୁ ବାଟିଦେଲେ ଠିକ୍ ହେସି, ବାକି ନା ଆଉ ବହୁତ ଡେରି ଥି ବତରେଇଥିଲି ମୁଇଁ। ଆଉ ସକାଲୁ ଇଟା ବାଟି ଦଉଛେଁ ନାସ୍ତା ଥି। ବିରି ଚାଉଲ୍ ବଟା ହେଇଛେ ବେଲେ ତ ନାସ୍ତା ଥି ଚକେଲ୍ ହି ହେବା। ତ ମୁଇଁ ଇନ ଗ୍ରାଇଣ୍ଡ କରିଦେମି। ଆଉ ଅଧା ଏଟା ଟିଫିନ୍ ଥି ରଖଲି, କାଏଁଥିର୍ ଲାଗି ନା ଟିକେ ଜହ ହେଇଯିବା ଲାଗଲା, ତ ହେଥି ନୁନ୍ ନାଇଁ ଦେଇ, ଆଉ ବାକି ଥି ନୁନ୍ ଦେଇକରି ଟିକେ ବେଲ୍ ରଖିଦେମି। ଆଉ ଠିକ୍ ଖାଇଲା ବେଲକେ କରି ବସମି ଚକେଲଟା। ଆଉ ଭିଡ଼ିଓକେ ପ୍ଲିଜ୍ ଫାର୍ଷ୍ଟରୁ ଲାଷ୍ଟ ତକ୍ ଜରୁର ୱାଚ୍ କରବେ, ଆଉ କମେଣ୍ଟ ଲେଖା ବି କରବେ ସମସ୍ତେ, ଭିଡ଼ିଓ କେନ୍ତା ଲାଗୁଛେ, କାଣା ଲାଗୁଛେ ଯେ। ଆଉ ଏତ୍କି ଦିନ ତକ୍ ତ ଭିଡ଼ିଓ ନାଇଁ ବନଉଥାଇ, ଫିର୍ ଇଟା ଷ୍ଟାର୍ଟ କଲିନ ଭିଡ଼ିଓ ମାନେ ଦେବାର୍। ଆଉ ଭାବୁଛେଁ ଆଗକେ ବି କଣ୍ଟିନ୍ୟୁ କରମି ବୋଲି। ତ ଇନୁ ମୁଇଁ ଭଲସେ ଟିକେ ବାକି ନୁନ୍ ଦେଇକରି ନା ଫେଣ୍ଟି ଦେମି ଆଉ ତାହାକେ ରଖିଦେମି। ଖାଇଲା ବେଲକେ ଫିର୍ ବନାବାର୍ ଷ୍ଟାର୍ଟ କର୍ମା। ଆଉ ଇଟା ମୁଇଁ ଯାଉଛେଁ ଉପରକେ, କାଏଁଥିର୍ ଲାଗି ଆଜି ସବୁ ବେଡ଼ସିଟ୍ ମାନେ ଚେଞ୍ଜ କରାହେଇଛେ। ତ ମା ଥରେ ଲଗେଇ ସାଇଲେନ ୱାସିଂ ମେସିନ୍ ଥି, ତ ଆବାଜ ହେଲା ବେଲେ ମୁଇଁ ଫେର୍ ଯାଉଛେଁ, ପାନି ଛାଡ଼ି କରି ଫେର୍ ଘାଏ ଲଗେଇଦେମି। ଆଉ ଇଟା ମୋର୍ ଯିବାର୍ ମିଶୋ ଶୁନଲା କି ସେ ଫେର୍ ଇଟା ଚଢ଼ି ଚଢ଼ି ଆଏଲାନ ଦେଖ। ତଲକେ ଦେଖି ଦେଖିଆ। ତ ଇଟା କିନି ଆମର୍ ବେଡ଼ସିଟ୍ଟା ଆଘର୍ ଦିନ ମୁଇଁ ଅଲଗେଇ ଦେଇଥିଲି, କାଏଁ କରି ମିଶୋ ନା ରାତିଘା ଏକ କରି ଦେଇଥିଲା ଖଟେ। ସେ ହେନ୍ତା ନାଇଁ କରି କେବେ ବି କହେସି, ବାକି ବାଇଚାନ୍ସ ଦିନେ ଅଧେ ହେନ୍ତା କରିଦେସି। ତ ମୁଇଁ ହେଟା ଅଲଗେଇ ଦେଇଥିଲି। ଆଉ ମା ଆଉ ନାନା ଘରର୍ଟା ବି ଆଜିକା ତାକର୍ଟା ଅଲଗା ହେଇଛେ। ଆଉ ଏତ୍କି ବେଲେ ଟାଇମ୍ କିନି ଇଟା 7:30 ହେଇଥିଲା। ଆଉ ଉପରେ ଟିକେ ମିଶୋ ଆଇଥିଲା ବେଲେ ମୋର୍ ସାଙ୍ଗେ ଟିକେ ଦୌଡ଼, ମତେ ଧର ବୋଲିଥିଲା, ତ ହେଟା ତାକେ କିନି ମୁଇଁ ଦୌଡ଼ଉଥିଲି। ତାର୍ ପରେ ଫେର୍ ପାନି ଚେଞ୍ଜ କରି କରି ପଲାମି ତଲକେ। ଆଉ ଆମର୍ଟା ହେଇଯାଇ ଗଲାନ, ବେଡ଼ସିଟ୍ଟା ଡ୍ରାଏ ଥି ଲଗେଇଦେମି। ଆଉ ଅଲଗା ବେଡ଼ସିଟ୍ ମାନେ ଫେର୍ ଦେଇଦେମି ମେସିନ୍ ଥି ଆଉ ପଲାମି ତଲକେ। ଆଉ ଇନୁ ମା ଘର ତଲେ ଇଟା ତୋଲୁଛନ୍ ଫୁଲ୍, ଆଉ ମୂଲା ଶାଗ୍ ବି ଆଜିକା କରମୁ। ତ ଆମର୍ ଭିଉଟା କିନି କିଛି ଏନ୍ତା ଦିଶସି ପୁରା। ଇଟା ପୁରା ଉପରର୍ ବାଲକୋନି ଏ, ପୁରା ଟିକେ ଉପରର୍ ବାଲକୋନି ନୁ ଭିଉଟା ଗାଁର, ପୁରା ଗାଁଟା ଦିଶସି। ତ ଭାବଲି ଆପଣମାନଙ୍କୁ ଟିକେ ଦେଖେଇ ଦେସି ବୋଲି। ଆଉ ଇଟା କେଢ଼େଟେ ମାଖନ୍ଟେ ଆଇଛେ ଦେଖୁନ୍, ଆଜିକା ବାରିନୁ ଅନା ହେଇଛେ ସେ ଆର ବାରିରୁ। ଆଇସ୍କ୍ରିମ୍ ତ ଚଟ୍ ନା ଥଣ୍ଡା ଲାଗ୍ସି। ଇ ଚଟ୍ ଆଉ ଥଣ୍ଡା ଭିତରେ ଡିଫରେଣ୍ଟ ନୁହେଁ ଜାନେ। ହେଲୋ। ତ ହେଟା ମୁଇଁ ହଜବେଣ୍ଡକେ ଦେଇଦେଲି ଖାଇବାର୍ ଲାଗି, ସେ ଖାଉଛନ୍। ଆଉ ବାକି ଚକେଲ୍ ମୁଇଁ ଇନୁ ବନେଇ ଦଉଛେଁ, ତାର୍ ପରେ କିନି ବାପା ଘରର୍ଟା ବନାମି। ଆଉ ମୁଇଁ ଗାଧି ପଲାମି, ଗାଧି କରି ଆସି ସାରଲା ପରେ ଫିର୍ ବାକିଟା ଯାହା କରବାର୍ ଅଛି କରମି। ତ ଦେଖୁନ୍, କେତେ ବଢ଼ିଆ ପତଲା ପତଲା ହେଇକରି କରି ଦଉଛେଁ। ଆଉ ଆଜି ବି ଗୁରସ୍ ସାଙ୍ଗେ ହିନ ଦେମି, ଯେନ୍ ମାନେ ଗୁରସ୍ ଦିଏ, ବାକି ଟମାଟର୍ ଆଚାର୍ ଅଛି ଆଉ ହେଥି, ଆଉ ନାହେଲେ ତ ଆମର୍ ଲାଗି ଲାଲ୍ ଚା ବନାମି, ମା ଆଉ ମୋର୍ ଲାଗି ଲାଲ୍ ଚା ଆଉ ଚକେଲ୍। ତ ମୁଇଁ ଇଟା ଆସିଛେଁ ଉପରକେ କପଡ଼ା ଟିକେ ସୁଖାବାର୍ ଲାଗି। ଦେଖୁନ୍, ଇନୁ ବେଡ଼ସିଟ୍ ମାନେ ସୁଖା ହେଇଛେ, ପୁରା ବଢ଼ିଆ ଖରା, ଟିକେ ଟିକେ ପବନ ବି ଦଉଛେ। ଆଉ ନାସ୍ତା ପତର୍ ନୁହେଁ କରୁନ୍ତେ, ମା ଘରେ ପୂଜା କରୁଥିଲେ, ଇହାଦେ ସାରିଥିବେ ନ। ତ ମୁଇଁ ଉପରକେ ଆସିକରି ନା ଡ୍ରାଏ ଥି ଲଗେଇ ଦେଇଛେଁ କପଡ଼ା ମାନେ, ସୁଖେଇଦେମି। ଆଉ ହେ ଭିତରେ ମୋର୍ ବାଲ୍ ବି ମସ୍ତ ଶୁଖିଯିବା ପୁରା। ଆଉ କାଲିକା ମୁଇଁ ହେୟାର୍ କଲର୍ କରିଥିଲି, ମାନେ ମେହେନ୍ଦି ଲଗେଇଥିଲି। ଆଉ ଶୁଖି ସାରିଲା ପରେ ନା କାଲି ଖାଲି ନର୍ମାଲ୍ ପାନିଥି ଧୁଇଥିଲି, ଆଉ ଶ୍ୟାମ୍ପୁ ନାଇଁ କରିଥାଇ। ଆଉ ତାର୍ ପରେ ରାତିକା ବହୁତ ସାରା ତେଲ୍ ଲଗେଇଥିଲି। ଆଉ ଆଜିକା ଫେର୍ ଇଟା ଶ୍ୟାମ୍ପୁ କରୁଛେ। ମାନେ ଯେନ୍ ଦିନ ମୁଇଁ ମେହେନ୍ଦି ଲଗାସି ନା, ହେଇ ଦିନ ମୁଇଁ ଶ୍ୟାମ୍ପୁ ନାଇଁ କରେ, ହେଇ ଦିନ ନର୍ମାଲ୍ ପାନିଥି ଧୁଇସି। ତେଲ୍ ଲଗାସି ହେଇ ଦିନ ବାଲ୍ ଶୁଖି ସାରିଲା ପରେ, ଆଉ ଆର ଦିନ ଶ୍ୟାମ୍ପୁ କରସି। ତ ଆଜି ଶ୍ୟାମ୍ପୁ କରିଥିଲି ଇଟା। ଠିକ୍ ଅଛି, ମୁଇଁ କପଡ଼ା ଶୁଖେଇ ଦେସି, ଆଉ ତଲକେ ଗଲେ ଆପଣମାନଙ୍କର ସାଙ୍ଗେ ଫେର୍ କଥା ହେମି। ତ ମୁଇଁ ପଲେଇ ଆଇଲିନ ରାନ୍ଧବାର୍ ଲାଗି, ଆଉ ସେଫାଲେ ବସିଛି ଭାତ୍, ଆଉ ଗୁଟେ ଥି ବସିଛେ ପ୍ରେସର୍ ଥି ଦାଇଲ୍, ଏକା ସାଙ୍ଗେ ପରଛି କରି ଲଗେଇଦେମି। ଆଉ ଇଫାଲେ ମୋର୍ ମାଖନ୍ ଶାଗ୍ ଆଉ ବନ୍ଧାକୁବି, ସରି, ମିକ୍ସ ଘାଣ୍ଟ ତରକାରୀ ହେଲାନ। ମୁଇଁ ବ୍ୟାକ୍ କ୍ୟାମେରା ଥି ଆପଣମାନଙ୍କୁ ଟିକେ ଦେଖେଇ ଦଉଛେଁ। ଆଉ ବାକି ରନ୍ଧାବଢ଼ା ଚାଲିଛେ ତାଏଲ୍। ତ ନାସ୍ତା ଖାଇଲା ବେଲେ ମୁଇଁ ଭିଡ଼ିଓ କିଛି ବି ନାଇଁ ବନେଇଥାଇ, ସିଧାଟା ରନ୍ଧାବଢ଼ାର ଟିକେ ଦେଖେଇଦେଲି। ଆଉ ଇହାଦେ ମୁଇଁ ତଲକେ ଯାଉଛେ କାଏଁଥିର୍ ଲାଗି, ମତେ ଟିକେ ଆନବାର୍ ଅଛେ ଧନିଆ ପତର୍। ଆଉ ଧନିଆ ପତର୍ ମାନେ ହେଇ ବସଲାନ, ଛୋଟ୍ ଛୋଟ୍ ହେଇଛେ, ବେଶୀ ବଡ଼୍ ନାଇଁ ହୁଏ, ବାକି ତୁଲବାର୍ ଲାୟକର୍ ହେଇଗଲାନ। ତ ମୁଇଁ ଟିକେ ବାଗି ଆନି ଆମି। ଆଉ ଇଟା ଘରର୍ ଚପଲ୍ ଆଏ, ହେଥିର୍ ଲାଗି କିନି ଖୁଲି କରି ଅଲଗା ଚପଲ୍ଟେ ପିନ୍ଧିଦେମି। ଆଉ ତାପରେ ଯିମା ବାରିକେ। ତ ମତେ ଆଜି କିନି ଖଟା ଖଟି କିଛି ଟମାଟର୍ ଖଟା ହେନ୍ତା ନାଇଁ କରେ, ଆମୁଲର କିନି, ମାନେ ଆମୁଲକେ ଚିଟକି କରି ହେନ୍ତାଟା କରମି। ତ ସେଥିର୍ ଲାଗି ବୋଲି ଧନିଆ ପତର୍ ନେଇ ଆଇଛେ। ଆଉ ମୁଗ୍ ଦାଇଲ୍ ଥି ବି ଟିକେ ମୁଇଁ ପାଲକ୍ ଶାଗ୍ ଆଉ ଧନିଆ ପତର୍ ଦୁଇଟା ଟିକେ ଟିକେ ଦେମି, ଭଲ୍ ଲାଗ୍ସି ମୁଗ୍ ଦାଇଲ୍ ଥି। ଯଦି କେନ୍ସି ବି ଶାଗ୍ ବି ଦେବ ନା ମୁଗ୍ ଦାଇଲ୍ ଥି, ଭଲ୍ ଲାଗ୍ସି। ତ ପାଲକ୍ ଶାଗ୍ ହେଇଛେ, ଛୋଟ୍ ଛୋଟ୍ ହେଇଛେ, ନୁହେଁ ହୁଏ ତାହେଲେ ବେଶୀ, ଫିର୍ ବି ଟିକେ ବାଗି ନେଇଯିମି। ଦେଖୁନ୍ କେତେ ବଢ଼ିଆ ହେଇଛେ ଯେ ଧନିଆ ପତର୍ଟା ବି। ନି, ମୁଇଁ ଖଟା ନାଇଁ କରେ, ଇଟା ଆମୁଲ୍ ତିନ୍ ଖଣ୍ଡ ବତରେଇଛେ ଇଟା, ବହୁତ ବେଲ୍ ହେଲାନ। ଆଉ ଇ ଫାଲେ କିନି କଞ୍ଚା ମିର୍ଚା ଆଉ ଲେସୁନ୍‌କେ ଭଲସେ କୁଟିଦେମି, ଆଉ ତାର୍ ପରେ ଦେମି ହେ ଧନିଆ ପତର୍‌କେ। ତ ଆଜିକା ଏନ୍ତା କରି ଖାଏମୁ ଭାତେ। ଟମାଟର୍ ଖଟା ଡେଲି ଡେଲି ବି ଭଲ୍ ନାଇଁ ଲାଗେ। କାଲି ବି ସାରୁ ଖଟା କରିଥିଲି, ତ ଆଜି ଭାବଲି ଏନ୍ତା କିଛି ଗୁଟେ କରସି ବୋଲି। ଦାଇଲଟା ବି ଦେଖୁନ୍ କେତେ ବଢ଼ିଆ ହେଇଛେ। ଏଥି ପାଲକ୍ ପତର୍ କାଟି କରି ଆଉ ଧନିଆ ପତର୍ ଦେଇଥିଲିନ, ଆଉ ଟିକେ ବେଲ୍ ଛାଡ଼ିଦେମି, ବହୁତ ଜଲ୍ଦି ହେଇଯିବା। ଆଉ ଟିକେ ଫୁଟିଗଲେ ଦାଇଲ୍ ହେଲା। ତ ଇନୁ ହେଇଗଲା ଖଟା ରେଡି। ଆଉ ଭାତ ହେଲେ ସରଲା, ସବୁ ରନ୍ଧା ବଢ଼ା ତ କମ୍ପ୍ଲିଟ୍ ହେଇଗଲାନ। ସବୁ ରନ୍ଧା ବଢ଼ା ସରି ସାରଲାନ। ଆଉ ଇହାଦେ କିନି ଟିକେ ଇ ଯେନ୍ ଥାକ ମାନେ ଅଛେ ନା, ସବୁ ହେଟା ମାନେ ଟିକେ ସଫା କରୁଛୁ, କାଏଁ କରି ଇଟା ମଗଶିର୍ ମାସ୍ ଗୁରୁବାର ହେଲାନ। ଆଉ ଗୁରୁବାର ପୂଜା ଟାଇମ୍ ଥି ତ ଝଡ଼ା ଝଡ଼ି କିଛି ବି ନାଇଁ କରନ୍, ତ ତାର୍ ଆଘରୁ ନା ଆମେ ଯାହା ବି ଅଛେ ସବୁ ଭଲସେ ପୁରା ସଫା କରିଦେଉଛୁ। ତ ଇଟା ନା ମୁଇଁ ଭ୍ୟାକ୍ୟୁମ୍‌ର ହେଲ୍ପ ଥି କରୁଛେଁ। କପଡ଼ା କୁପଡ଼ି ଥି ଝାଡ଼ବ, ଫିର୍ ତଲେ ପଡ଼ବା, ଫିର୍ ତଲର୍ କି ବଣ୍ଡ, ତ ସେଥିର୍ ଲାଗି ବୋଲି ନା ଭ୍ୟାକ୍ୟୁମ୍ ଥି ଏକା ସାଙ୍ଗେ ଆନି ଯାଉଛେଁ। ସଫା ସଫି ଭଲସେ କରିଦେଲୁଁ ମିଶିକରି ଦୁହି ଜଣ। ଆଉ ତାର୍ ପରେ କିନି ଟାଇମ୍ ଇଟା ହେଇଯାଇଥିଲାନ 12 ପାଖେ, ତ ମିଶୁକେ ବି ମତେ ଗୋଧାବାର୍ ଖୁଆବାର୍ ଥିଲା। ତ ମୁଇଁ ତାକେ ଗୋଧେଇ କରି କିନି ଇଟା ଖୋଉଛେଁ, ସେ ଫୋନ୍ ଦେଖୁଛେ ଆଉ ମୁଇଁ ତାହାକେ ଖୋଉଛେଁ। ବାକି ତାର୍ ଇଚ୍ଛା ନାଇଁ ହେଲା ଇନୁ ଖାଇବାର୍ ଯେ କିନି ଫିର୍ ମତେ ଉପରକେ ବି ନେଇକରି ଗଲା, ଆଉ ଫିର୍ ଉପରକେ ଫିର୍ ଗଲୁ ଆଉ ଉପରେ ଫିର୍ ଖାଇଲୁ ଇଟା। ତ ହ୍ୟାଲୋ ଫ୍ରେଣ୍ଡସ୍, ଇଟା ମୁଇଁ ଇହାଦେ ମିଶୁକେ ଫିର୍ ଉପରକେ ନେଇକରି ଆଇଲି, ତଲେ ଅଧା ଖାଇଲା, ଆଉ ଫିର୍ ଉପରକେ ଯିମା ବଏଲା ବେଲେ ଫିର୍ ଇଟା ଉପରେ ଆସିକରି ଖୋଉଛେଁ ମୁଇଁ। ଆଉ ଫୋନ୍ ସେ ଦେଖୁଛେ, ଆଉ ମୁଇଁ ତାକେ ଇଟା ଖୋଉଛେଁ। ତ ଆପଣମାନଙ୍କୁ ମୋର୍ ଆଜିର ଭିଡ଼ିଓଟା ବି କେନ୍ତା ଲାଗଲା ଯେ ବତାବେ। ଆଗକେ ଆଉ କଣ୍ଟିନ୍ୟୁ ନାଇଁ କରେନ, ନାହେଲେ ବେଶୀ ଲମ୍ବା ହେଇଯିବା, ଭଲ୍ ବି ନାଇଁ ଲାଗେ ଦେଖବାର୍ ଲାଗି ଭିଡ଼ିଓ ମାନେ ବେଶୀ ଲମ୍ବା ହେଇଗଲେ। ତ କେନ୍ତା ଲାଗଲା ଯେ ମୋର୍ ଆଜିର ଭିଡ଼ିଓଟା ଆପଣମାନେ ବତାବେ। ଟିକେ ବାକି ସେ ପନିର ଇଟା ମାଗୁଛେ। ଆଉ କେନ୍ତା ଲାଗଲା ଯେ ବତାବେ, ଆଉ ଭଲ୍ ଲାଗିଥିଲେ ପ୍ଲିଜ୍ ଭିଡ଼ିଓକେ ଲାଇକ୍, ସେୟାର, ସବସ୍କ୍ରାଇବ୍ ଜରୁର କରବେ, ଆଉ ଭିଡ଼ିଓକେ ଫାର୍ଷ୍ଟ ଟୁ ଲାଷ୍ଟ ତକ୍ ୱାଚ୍ କରବେ, ଆଉ କମେଣ୍ଟ ଲେଖା ବି କରବେ ଜରୁର। ତ ଚାଲୁନ୍ ରହିଲି, ଦେଖାମା ଫିର୍ ଗୁଟେ ନୂଆ ଆଉ ଫ୍ରେଶ୍ ବ୍ଲଗ୍ ଗୁଟେ ଥି। ତବ ତକ୍ ଟେକ୍ କେୟାର, ବାଏ ବାଏ, ଖୁଶ ରହୁନ୍ ଆଉ ମସ୍ତ ରହୁନ୍। ମିଶୁ, ବାଏ କରିଦିଅ। ଫ୍ଲାଇଂ କିସ୍ ଟେ ଦେ ତ। ଏନ୍ତା କରିଦିଅ, କରିଦିଅ। ବାଏ।